ଓଡ଼ିଆ ଘରେ ତ ସବୁବେଲେ ପିଠାପନା ବନୁଥିସି, ହେଲେ ନୂଆ ନୂଆ ପିଠା ବନେଇକରି ସମସ୍ତଙ୍କେ ଖୁଆବାର୍ ଲାଗି ବହୁତ ଖୁସି ଲାଗ୍ସି। ତ ଆଜି ଆମେ ଚୁଡ଼ାରେ ବନୁଥିବା ଇ ନୂଆ ଆଉ ଟେଷ୍ଟି ପିଠାକେ ବନାମା, ଯେନ୍ଟାକି କି ମାତ୍ର 10ରୁ 15 ମିନିଟ୍ ଭିତରେ ରେଡି ହେଇଯିସି। ଇ ଟେଷ୍ଟି ପିଠାକେ ବନେଇକରି ଥରେ ମାତ୍ର ଖାଏବେ ନା, ପେଟ ତ ଭରିଯିବା, କିନ୍ତୁ ମନ ବିଲକୁଲ ବି ନି ଭରେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ଆଜି ମୁଇଁ ନେଇକରି ଆସିଛେଁ ଚୁଡ଼ା ଆଉ ନଡ଼ିଆରେ ଗୁଟେ ବହୁତ ସୁନ୍ଦର ପିଠାର ରେସିପିଟେ। ତ ଆଜିର ରେସିପି ଯଦି ଆପଣକେ ଭଲ୍ ଲାଗବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ସାଇଡ୍ରେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଆଜିର ଇ ପିଠାର ରେସିପିକେ ବନାବାର୍ ଲାଗି ମୁଇଁ ଗୁଟେ ବାଉଲଟେ ନେଇଯାଇଛେଁ। ସେଥିରେ 1.5 କପ୍ ମୁଇଁ ଚୁଡ଼ା ଏଡ୍ କରିଦେବି। ମୋଟା ପତଲା ଆପଣ ଯେନ୍ସିଟା ବି ନେଇପାରବେ, ଆଉ କେନ୍ସି ବି ଆପଣ କପ୍ଟେ ନେଇଯିବେ ୟା ତ ଗିନାଟେ ନେଇଯିବେ, ସେଥିରେ ଆପଣ ମାପି କରି ଏଥିରେ ଏଡ୍ କରବେ। ମୁଇଁ ଇଟା ମେଜରିଂ କପ୍ରେ ମାପି କରି ସବୁଟାକେ ଏଡ୍ କରବି। ତ ଇନେ 1.5 କପ୍ ମୁଇଁ ଚୁଡ଼ାକେ ଏଡ୍ କରିଦେଇଛେଁ। ଚୁଡ଼ାକେ ଦେଇ ସାରଲା ପରେ ପାନି ଦେଇଦେବି। ପାନି ଦେଇକରି ଆମେ ଚୁଡ଼ାକେ ଭଲ୍ ଭାବେ ଧୁଇଦେମା। ଚୁଡ଼ାରୁ ବହୁତ ପ୍ରକାର ମଇଲା ବାହାରସି, ତ ତାକେ ଆପଣ ଦୁଇ ତିନି ଥର ଆପଣ ଭଲ୍ ଭାବେ ଧୁଇଦେବେ। ଆଉ ଧ୍ୟାନ ରଖବେ, ଚୁଡ଼ା ବହୁତ ଜଲ୍ଦି ବତରି ଯିସି, ତ ବେଶୀ ଟାଇମ୍ ଆପଣ ପାନିରେ ନି ରଖବେ। ଇନେ ଭଲ୍ ଭାବେ ଧୁଇ ସାରଲା ବାଦ ମୁଇଁ ପାନିକେ ପକେଇଦେବି ଆଉ ଚୁଡ଼ାକେ ବାହାର କରିନେବି। ତ ଇନେ ଦେଖିପାରୁଥିବେ, ପାନିଟାକେ ମୁଇଁ ପକେଇ ଦେଇଛେଁ। ଏବେ ସେଟାକେ କଭର କରିଦେବି। କଭର କରି କରି ଆମେ 1 ମିନିଟ୍ ତାକେ ଛାଡ଼ିଦେମା ଫୁଲବାର୍ ଲାଗି। ଚୁଡ଼ା ବହୁତ ଜଲ୍ଦି ଫୁଲି ଯିସି ଆଉ ଇନେ 1 ମିନିଟ୍ ହେଇଯାଇଥିଲା। ଆପଣ ଦେଖିପାରୁଥିବେ, ଚୁଡ଼ା ବହୁତ ବଢ଼ିଆ ଭାବେ ଫୁଲିକରି ରେଡି ହେଇଯାଇଛେ। ହାତରେ ପ୍ରେସ୍ କଲା ବେଲକେ ସେଟା ଦବି ଯାଉଛେ, ଭଲ୍ ଭାବେ ମେସ୍ ହେଇଯାଉଛେ। ଏବେ ମୁଇଁ ଗୋଟେ ଗ୍ରାଇଣ୍ଡର ଜାର୍ଟେ ନେଇଯିବି, ବଡ଼ ବାଲା ନେଇଛେଁ, ଯଦି ଆପଣ ଚାହିଁବେ ବେଲେ ଛୋଟ ବାଲା ଥି ବି ଆପଣ ଦୁଇରୁ ତିନି ଥର କରି କରି ଆପଣ ପିସି ପାରବେ। ଇନେ ମୁଇଁ ଗୋଟେ ବଡ଼ ବାଲା ଗ୍ରାଇଣ୍ଡର ଜାର୍ରେ ସବୁ ଚୁଡ଼ାଟାକେ ଏଥିରେ ଏଡ୍ କରିଦେବି। ଚୁଡ଼ାକେ ଏଡ୍ କରି ସାରଲା ପରେ ମୁଇଁ ଏଥିରେ ଏଡ୍ କରିଦେବି ଗୁରସ୍, ମାନେ କ୍ଷୀର। କ୍ଷୀର ଇନେ ମୁଇଁ ଅଧା କପ୍ ନେଇଛେଁ। ଚୁଡ଼ାକେ ମୁଇଁ 1.5 କପ୍ ନେଇଥିଲି, ସେଥିଲାଗି ମୁଇଁ ଗୁରସ୍କେ ମୁଇଁ ଅଧା କପ୍ ଏଥିରେ ଏଡ୍ କରିଛେଁ। ସେଥିରେ ମୁଇଁ ଗୋଟା ଇଲାଚି ନଉଛେଁ ତିନିଟା, ତିନିଟା ଇଲାଚିକେ ଏଥିରେ ଦେଇଦେବି। ଯଦି ଆପଣ ପାଉଡର ଏଡ୍ କରୁଛନ୍ ତ ଇଲାଚି ପାଉଡରକେ ଆପଣ ପଛେ ଏଡ୍ କରବେ। ଇନେ ମୁଇଁ ଗୋଟା ବାଲା ନେଇଛେଁ ତ ଇନେ ଏଡ୍ କରିଦେଇଛେଁ। ଏବେ ଆମେ ସବୁଟାକେ ଦେଇ ସାରଲା ପରେ ତାକେ ଚିକନ କରି କରି ପିସି କରି ଆନି ଆସମା। ତ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ। ଏବେ ଆମେ ଗୋଟେ ବାଉଲରେ ଟ୍ରାନ୍ସଫର କରିଦେମା। ବେଟରକେ ଇନେ ମୁଇଁ ବାଉଲରେ ବାହାର କରିଦେଇଛେଁ। ଏବେ ଗୋଟେ ସ୍ପାଚୁଲାର ହେଲ୍ପରେ ମୁଇଁ ତାକେ ଭଲ୍ ଭାବେ ଗୋଲେଇ ନେବି। ଆପଣ କେନ୍ସି ବି ଚାମଚଟେ ବି ନେଇପାରବେ। ଆଉ ଇନେ ଭଲ୍ ଭାବେ ବେଟରକେ ଗୋଲେଇ ନେବେ। ଇନେ ଭଲ୍ ଭାବେ ଗୋଲେଇ ସାରଲା ପରେ ଆମେ ବାକି ସାମଗ୍ରୀ ଏଥିରେ ଏଡ୍ କର୍ମା। ତ ପିଠାର ସ୍ୱାଦ ବଢ଼ାବାର୍ ଲାଗି ମୁଇଁ ଇନେ ଗୋଟେ ଗିନା ମୁଇଁ ନଡ଼ିଆ କୋରା ନଉଛେଁ। ଇଟା ଛୋଟ ବାଲା ନଡ଼ିଆଟେ ଥିଲା, ସେଥିଲାଗି ମୁଇଁ ଗୋଟେ ନେଇଛେଁ। ଯଦି ବଡ଼ ବାଲା ଥିବା ତ ଆପଣ ଫାଲେ ନେବେ। ନଡ଼ିଆକେ ଦେଇ ସାରଲା ପରେ ମୁଇଁ ଏଥିରେ ଚିନି ଏଡ୍ କରିଦେବି ସ୍ୱାଦ ଅନୁସାରେ, ମାନେ ଇଟା ଅଛି କପ୍ରେ ମାପଲେ 1/3 କପ୍ ଅଛେ। ତ ଏବେ ମୁଇଁ ଚିନିକେ ଦେଇ ସାରଲା ପରେ ଏବେ ଏଥିରେ ଏଡ୍ କରିଦେବି ନୁନ୍, 3ରୁ 4 ପିଞ୍ଚ ଏଡ୍ କରିଦେବି। ଯେନ୍ସି ବି ଆପଣ ମିଠା ଜିନିଷଟେ ବନାବେ, ସେଥିରେ ଆପଣ ନୁନ୍ ଟିକେ ଏଡ୍ କରିଦେବେ, ବହୁତ ବଢ଼ିଆ ଟେଷ୍ଟ ଲାଗବା ଆଉ ମିଠାକେ ବି ବାଲାନ୍ସ କରି କରି ରଖବା। ଏବେ ଏଥିରେ ଏଡ୍ କରିଦେବି 3 ଚାମଚ ମୁଇଁ ମଇଦା। ଯଦି ଆପଣ ଗିନାରେ ମାପବେ ତ ଅଧା ଗିନା ହେବା, ତ ଛୋଟ ଗିନାରେ ମୁଇଁ ମାପି କରିକିନି ଅଧା ଗିନା ଏଡ୍ କରିଥିଲି। ଏବେ ଆମେ ଏଥିରେ ଦେଇଦେମା କ୍ଷୀରଟାକେ। ତ ଯେହେତୁ ଆମର୍ ବେଟର ଟିକେ ଗାଢ଼ା ଲାଗୁଥିଲା, ତ ଇନେ ମୁଇଁ 1 କପ୍ କ୍ଷୀର ନେଇଛେଁ, କିନ୍ତୁ ଅଧା କ୍ଷୀର ଦେଇଛେଁ, ଅଧା କ୍ଷୀରକେ ମୁଇଁ ସାଇଡ୍ରେ ରଖିଛେଁ। ଯଦି ମତେ ଦରକାର ହେବା ତ ମୁଇଁ ବାକି କ୍ଷୀରଟାକେ ଏଡ୍ କରବି। ଏବେ ଗୋଟେ ସ୍ପାଚୁଲାର ହେଲ୍ପରେ ମୁଇଁ ଭଲ୍ ଭାବେ ତାକେ ଗୋଲେଇ ନେବି। ବେଟରକେ ଆପଣ ବେଶୀ ପତଲା ନି କରବେ, ଟିକେ ଗାଢ଼ା ରଖିଥିବେ ନା, ଆମର୍ ପିଠାଟା ବହୁତ ବଢ଼ିଆ ଭାବେ ବନବା। ଯଦି ପତଲା ବି ରଖବେ ନା, ପିଠା ଆମର୍ ଭଲ୍ ବନବା, କିନ୍ତୁ ଯେତେବେଲେ ଆମେ ତାକେ ଷ୍ଟିମ୍ ଦେମା ନା, ସେଟା ଟିକେ ଟାଇମ୍ ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ବେଟର ଆମର୍ ପୁରା ଭାବେ ରେଡି ହେଇଯାଇଛେ। ଏବେ ତାକେ ଆମେ ସାଇଡ୍ରେ ରଖିଦେମା। ଆଉ ଆମେ ଯେନ୍ ବେଟରକେ ଷ୍ଟିମ୍ ଦେମା, ସେ ଜାଗାଟାକେ ନେଇଯିମା। ତ ଇନେ ଦେଖିପାରୁଥିବେ, ଅଧା କପ୍ ମୋର୍ କ୍ଷୀରଟା ରହିଯାଇଛେ। କ୍ଷୀରକେ ମୁଇଁ ସାଇଡ୍ରେ ରଖିଦେବି। ଆଉ ଯେନ୍ ଜାଗାରେ ଆମେ ପିଠାଟାକେ ଷ୍ଟିମ୍ ଦେମା, ସେ ଜାଗାଟାକେ ନେଇଯିମା। ତ ଇନେ ମୁଇଁ କେକ୍ ଟିନ୍ଟେ ନଉଛେ, ଆପଣ ଯେନ୍ସି ବି ଗୋଟେ ଷ୍ଟିଲ୍ ବାସନଟେ ଆପଣ ନେଇଯିବେ, ରାଉଣ୍ଡ ସେପ୍ ବାଲା ହଉ ୟା ତ ଆପଣ ସ୍କୋୟାର ବାଲା ହଉ, ଟିକେ ଗାଢ଼ୁଆ ବାଲା ନେବେ। ସେଥିରେ ଘି 1 ଚାମଚ ଆପଣ ଏଡ୍ କରିଦେବେ। ଘିକେ ଦେଇ ସାରଲା ପରେ ଆପଣ ଗୋଟେ ବ୍ରଶଟେ ନେଇଯିବେ ୟା ତ ହାତରେ ବି ଚାରିଆଡ଼େ ଭଲ୍ ଭାବେ ଘଷିଦେବେ। ତ ଇନେ କେକ୍ ଟିନ୍ ଆମର ରେଡି ହେଇଯାଇଛେ। ଏବେ ବେଟରରେ ଆମେ ଇନୋ ଆଡ୍ କରିଦେମା ଅଧା ଚାମଚ। ଇନୋ ଯଦି ଦେବା ଲାଗି ନି ଚାହୁଁଛନ୍ ଆପଣ, ଇ ଜାଗାରେ ଆପଣ ସୋଢ଼ା ବି ଆଡ୍ କରିପାରବେ। ଇନେ ମୁଇଁ ଇନୋକେ ଅଧା ଚାମଚ ଦେଇକରି ତାକେ ଆକ୍ଟିଭେଟ୍ କରବା ଲାଗି 1 ଚାମଚ ମୁଇଁ ପାଣି ଆଡ୍ କରିଦେବି। ଭଲ୍ ଭାବେ ଦେଖିପାରୁଥିବେ, ବବଲ୍ସ ଆସିଯାଇଛେ। ଏବେ ଆମେ ଗୁଟେ ସ୍ପାଚୁଲାରେ ଭଲ୍ ଭାବେ ତାକେ ଗୋଲେଇ ନେମା। ଇନୋକେ ଦେଇ ସାରଲା ପରେ ଆପଣ କେବେ ବି ବେଶୀ ଟାଇମ୍ ଆପଣ ନି ଫେଟବେ। ତ ଇନେ ଦେଖିପାରୁଥିବେ, ବେଟର ଆମର ଭଲ୍ ଭାବେ ରେଡି ହେଇଯାଇଛେ ଆଉ ତାର କନସିଷ୍ଟେନ୍ସି ବି ଆପଣ ଦେଖିପାରୁଥିବେ। ବେଶୀ ଆପଣ ବେଟରକେ ପତଲା ନି କରବେ। ଏବେ ଆମେ ନେଇକରି କେକ୍ ଟିନ୍‌ରେ ଆଡ୍ କରିଦେମା ଆମର ବେଟରକେ। ଇନେ ଦେଖିପାରୁଥିବେ, ମୁଇଁ ସବୁ ବେଟରକେ ଦେଇ ଦେଇଛେଁ। ଯାହା ବି ବାଉଲରେ ଥିଲା, ସେଟା ସ୍ପାଚୁଲାରେ ମୁଇଁ ବାହାର କରି କରି ମୁଇଁ କେକ୍ ଟିନ୍‌ରେ ଦେଇ ଦେଇଛେଁ। ଏବେ ଆମେ କେକ୍ ଟିନ୍‌କେ ଟିକେ ଟ୍ୟାପ୍ କରିଦେମା, ତାକି ମଝିରେ ଯେନ୍ ଗ୍ୟାପ୍ ଥିବା ସେଟା ଫିଲ୍ ଅପ୍ ହେଇଯିବା। ଏବେ ଏଟା ଷ୍ଟିମ୍ ଦେବା ଲାଗି ପୁରା ଭାବେ ରେଡି ହେଇଯାଇଛେ। ତ ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ତ ଗ୍ୟାସ୍‌ରେ ମୁଇଁ ଗୋଟେ କଢ଼େଇରେ 1 ଗ୍ଲାସ୍ ପାଣି ଦେଇକରି ଗରମ ହେବାର ଲାଗି ରଖିଦେଇଥିଲି। ସେଥିରେ ଗୋଟେ ରିଙ୍ଗଟେ ବି ଦେଇ ଦେଇଛେଁ। ଆପଣ କେନ୍ସି ଷ୍ଟାଣ୍ଡଟେ ବି ନେଇ ପାରବେ ୟା ତ ଗୋଟେ ପ୍ଲେଟଟେ ବି ତଲେ ରଖିପାରବେ। ଇନେ କେକ୍ ଟିନ୍‌କେ ଦେଇ ଦେଇଛେଁ, ତାକେ କଭର କରିଦେଇଛେଁ। କଭର କରି ସାରଲା ପରେ ଆମେ ଗ୍ୟାସ୍‌ର ଫ୍ଲେମ୍‌ଟାକେ ମିଡିୟମରେ ରଖିଦେମା। ମିଡିୟମ ଆଞ୍ଚରେ ତାକେ 20ରୁ 25 ମିନିଟ୍ ତାକେ ଷ୍ଟିମ୍ ହେବାର ଲାଗି ଛାଡ଼ିଦେମା। ମଝିରେ ଆପଣ କଭରକେ ଖୋଲି କରି ନି ଦେଖିବେ, ନହେଲେ ଆମର ପିଠା ଭଲ ଭାବେ ନି ଫୁଲେ। ତ ଇନେ ଦେଖିପାରୁଥିବେ, 25 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ ଦେଖଉଛେ କଭର ଖୋଲି କରି। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ଷ୍ଟିମ୍ ହେଇଛେ ଆମର ପିଠା, ବହୁତ ବଢ଼ିଆ ଭାବେ ରେଡି ହେଇଯାଇଛେ। ଯଦି ଆପଣ ଚେକ୍ କରବାର ଲାଗି ଚାହୁଁଛନ୍, ଗୋଟେ ନାଇଫଟେ ନେଇଯିବେ ୟା ତ ଟୁଥପିକଟେ ନେଇଯିବେ, ଆଉ ସେଥିରେ ଆପଣ ପିଠାକେ ଚେକ୍ କରିପାରବେ ପିଠା ସିଝିଛେ କି ନି। ଇନେ ଦେଖିପାରୁଥିବେ, ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଇଛେ। ଏବେ ମୁଇଁ ପିଠାଟାକେ ବାହାର କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ପିଠାକେ ବାହାର କରିଦେଇଛେ। ଇଟା ଯେହେତୁ ଏବେ ଗରମ ଅଛେ, ତ ତାକେ ଆମେ ଡିମୋଲ୍ଡ ନି କରୁ, ପୁରା ଭାବେ ଥଣ୍ଡା ହେବାର ଲାଗି ଛାଡ଼ିଦେମା। ତ ଇନେ ମୁଇଁ 15ରୁ 20 ମିନିଟ୍ ଛାଡ଼ି ଦେଇଥିଲି ଥଣ୍ଡା ହେବାର ଲାଗି। ଇନେ ଭଲ ଭାବେ ଥଣ୍ଡା ହେଇଗଲା ପରେ ମୁଇଁ ଗୋଟେ ସ୍ପାଚୁଲାର ହେଲ୍ପରେ ସାଇଡଟାକେ ଫାର୍ଷ୍ଟ ମୁଇଁ ଛଡ଼େଇ ଦେବି। ଇନେ ଦେଖିପାରୁଥିବେ, କେତେ ସଫ୍ଟରେ ଛାଡୁଛେ। ଆଉ ଇନେ ସାଇଡଟା ଭଲ ଭାବେ ଛାଡ଼ି ଗଲା ପରେ ଗୋଟେ ପ୍ଲେଟଟେ ନେଇଯିମା। ପ୍ଲେଟକେ ଆମେ ଉଲ୍ଟା କରି କରି କେକ୍ ଟିନ୍ ଉପରେ ରଖିଦେମା। ଏବେ ଆମେ ତାକେ ପଲଟେଇ ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେ। ପଲଟେଇ ଦେଲା ପରେ ଆମେ କେକ୍ ଟିନ୍‌କେ ଉପରକେ ଉଠେଇ ନେମା। ତ ଇନେ ପିଠାଟା ଏତେ ସଫ୍ଟ ହେଇଥିଲା କି ସେଟା ଆପନେ ଆପ୍ ହି ତଲେ ଆମର ଖସିଗଲା ପ୍ଲେଟ ଉପରେ। ଇନେ ଦେଖିପାରୁଥିବେ, କେକ୍ ଟିନ୍ ବି ପୁରା କ୍ଲିନ୍ ବାହାରିଛେ, ଆମର ପିଠା ବି କ୍ରେକ୍ ନି ହେଇ। ବହୁତ ବଢ଼ିଆ ଭାବେ ଆମର ପିଠାଟା କ୍ଲିନ୍ ବାହାରିଛେ। ଆଉ ଇନେ ଦେଖିପାରୁଥିବେ, କେତେ ପରଫେକ୍ଟ ବନିଛେ ଆମର ପିଠା, ବହୁତ ସଫ୍ଟ ବନିଛେ। ଆପଣ ଦେଖିପାରୁଥିବେ, ପିଠାକେ ଯେତେବେଲେ ମୁଇଁ ଟଚ୍ କରୁଛେ, ଆପଣ ଜାନିପାରୁଥିବେ ପିଠା ଆମର କେତେ ସଫ୍ଟ ବନିଛେ। ଏବେ ଆମେ ତାର କଟିଂ କରିଦେମା। ତ ଗୋଟେ ନାଇଫଟେ ଆପଣ ନେଇଯିବେ, ନାଇଫରେ ଆପଣ କଟିଂ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ କଟିଂ କରିଦଉଛେ। ଆପଣଙ୍କର ମନ ପସନ୍ଦରେ ଇଟା କାଟି ପାରବେ। ଇନେ ଦେଖିପାରୁଥିବେ, କେତେ ସଫ୍ଟ ହେଇଛେ, କଟବାରେ ଆପଣ ଜାନିପାରୁଥିବେ। ଏବେ ମୁଇଁ ଆପଣକେ ଦେଖଉଛେ। ତ ଇନେ ଦେଖିପାରୁଥିବେ, ପିଠା ଆମର କେତେ ଡେଲିସିୟସ୍ ଦିଶୁଛେ, ବହୁତ ବଢ଼ିଆ ଲାଗ୍ସି। ଆପଣ ଇଟାକେ ପୂଜା ବ୍ରତରେ ବି ଖାଇପାରବେ, ଯେହେତୁ ଇଟା ଆମର ମିଠା ବାଲା ପିଠା ହେ, ଚୁଡ଼ାର ପିଠା ହେ। ଆପଣ କେନ୍ସି ବି ଆପଣ ବ୍ରତରେ ବି ଆପଣ ଖାଇପାରବେ। ଆପଣ ସମସ୍ତେ ତ ଜାଣିଥିବେ, କାଲି ମହାଶିବରାତ୍ରି ପୂଜା ହେ, ଆଉ ପ୍ରାୟ ସମସ୍ତେ କାଲି ଉପାସ ରହେସନ୍, ମାନେ ବ୍ରତ ରହେସନ୍। ତ ସେଇ ବ୍ରତରେ ଆପଣ ଇ ପିଠାକେ ବନେଇ କରି ଖାଇପାରବେ। ବହୁତ ଟେଷ୍ଟି ବି ଲାଗ୍ସି, ଆଉ ଯେହେତୁ ଚୁଡ଼ାରେ ବନା ହେଇଛେ, ତ ଆପଣ ପୂଜା ବ୍ରତରେ ଖାଇପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ପିଠାକେ ମୋର୍ ମନ ପସନ୍ଦରେ କାଟି ଦେଇଛେଁ। ଆଉ ତାର୍ ପିସେସ୍ ଗୁଡ଼ାକ ଦେଖିପାରୁଥିବେ, କେତେ ସଫ୍ଟ ହେଇଛେ ଆଉ ବହୁତ ଡେଲିସିୟସ୍ ଦିଶୁଛେ। ତ ଆପଣ ବି ଇ ପିଠାକେ ଜରୁର ଥରେ ଟ୍ରାଏ କରୁନ୍ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ ଆପଣଙ୍କର ପିଠା କେନ୍ତା ହେଇଥିଲା। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.